राम नाम सत्य है। ध्यान देବେ, राम नाम सत्य है, राम नाम सत्य है, ଟୁଣେ ସମକିରି। राम नाम सत्य है, ଟୁଣେ ସମକିରି। ଯାର୍ ଯେବେ ହେଲା ମରନ୍, ମରିଗଲା ଲୋକ୍ ଏକା ଜାନେ ଖାଲି, କିଏ ଦେବା ତାକେ ଶରଣ୍। ସତ୍ ସମିଆକେ କହେବାର୍ ଲାଗି, ସତ୍ ସମିଆକେ କହେବାର୍ ଲାଗି ସମକୁ ହଉଥିସି କୋଡ଼ା, ରାମ ନାମ ସତ୍ୟ କହେବାର୍‌କେ ବାଧ୍ୟ, ନିଜେ ବୁହିଥିଲା ମୋଡ଼ା। ରାଗ ରିସ୍ମି ଲୋଭ ଅହଙ୍କାର, ମନ ପବନ ଘୁଡ଼ା, ରାଗ ରିସ୍ମି ଲୋଭ ଅହଙ୍କାର, ମନ ପବନ ଘୁଡ଼ା, ମରବାର୍ ତକ୍ ନାଇଁ ଯାଏ ଦିହୁଁ, ହେଇଗଲେ ବି ବୁଢ଼ା। ଧନ ଧରିକରି କିଏ ଗଲାନ, ଧନ ଧରିକରି କିଏ ଗଲାନ, ତଥାପି ନାଇଁ ଛାଡ଼େ ଲୋଭ। ଧନ ଧରିକରି କିଏ ଗଲାନ, ତଥାପି ନାଇଁ ଛାଡ଼େ ଲୋଭ। ମଲେ ଉଡ଼ାସନ୍ କପଡ଼ା ଖଣ୍ଡେ, ଯାର୍ ବରନ୍ ନବକ ଧୋବ। କାମନା ବାସନାକେ ସହଜେ ଝନେ କରି ନାଇଁ ପାରେ ତ୍ୟାଗ। କାମନା ବାସନାକେ ସହଜେ ଝନେ କରି ନାଇଁ ପାରେ ତ୍ୟାଗ। କହେବାର୍ ଆର୍ କରବାର୍ ଭିତରେ ଫରକ ଅନେକ, ବନେ କରି ଥରେ ଭାବ। ମୋହ ମାୟାରି ବନ୍ଧନ ଭିତରୁ, ମୋହ ମାୟାରି ବନ୍ଧନ ଭିତରୁ କାହାରି ନାଇନ ପାର। ମଲା ଉତାରୁ ଛୁଚାଟାକେ ଖାଲି ଆଖିର୍ ଲହ ଦୁଇ ଧାର। ପ୍ରବଚନ ସତ୍ସଙ୍ଗ ଯାହା ଶୁନଲେ ବି କିଏ ମାନିଛେ କାଁ କହ ଗୁଟେ? ପ୍ରବଚନ ସତ୍ସଙ୍ଗ ଯାହା ଶୁନଲେ ବି କିଏ ମାନିଛେ କାଁ କହ ଗୁଟେ? ଶୁନବାର୍ ଲାଗି କାନକେ ଭଲ୍ ଲାଗିପାରେ, ହେଲେ ମାନି ନାଇଁ ହେବାର ମୁଟେ। ନିଜର ପୁଆ ମାକେ ବଡ଼ ଲୋକ୍ ଯେତେ ଜରାଶ୍ରମ ନୁ ଆଉଛନ୍ ଛାଡ଼ି, ଜରାଶ୍ରମ ବନ ହେତା ଯଦି ବୁଆ ମାକେ ଆମେ ଛାଡ଼ି ନାଇଁ ହେତା। ଜରାଶ୍ରମ ହଉ, କିନ୍ତୁ ବୁଆ ମା ଘରେ ରହୁନ୍। ଧ୍ୟାନ ଦେବେ, ନିଜର ବୁଆ ମାକେ ବଡ଼ ଲୋକ୍ ଯେତେ ଜରାଶ୍ରମ ନୁ ଆଉଛନ୍ ଛାଡ଼ି, ଗରିବ ଦୁଃଖୀର ଛୁଆ ଅନାଥାଶ୍ରମ ନୁ ରହୁଛନ୍ ଧାଡ଼ିକେ ଧାଡ଼ି। ଜୀବନଟା ଗୁଟେ ଖୁଲା ବହି ଏ, ଜୀବନଟା ଗୁଟେ ଖୁଲା ବହି ଏ, ଦିନ ମାନେ ସବୁ ଫରତ। ଜୀବନଟା ଗୁଟେ ଖୁଲା ବହି ଏ, ଦିନ ମାନେ ସବୁ ଫରତ। ମନୁଷ୍ୟ ଜୀବନରେ ଶାନ୍ତି ନାଇନ, ସବୁବେଲେ ଦୁଃଖ ଦରଦ। ହାତ ଗୋଡ଼ ତୋର ଚଲୁଛେ ବେଲକେ, ହାତ ଗୋଡ଼ ଚଲୁଛେ ବେଲକେ ଆବରିବେ ସବେ ତତେ, ପଡ଼ି ରହିଗଲେ କିହେ ନାଇଁ ଟୁଣାନ୍, ଖବର ଦେଲେ ବି ଯେତେ। ଅସଲ ଘରଟା ଆମର ମଶାନ ପଦା। ଇଟା ନକଲ ଘର ଏ, ସେଟା ଅସଲ ଘର ଏ। ଇନୁ ଶୁଇଲେ ଉଠାସନ୍, ସେନୁ ଶୁଇଲେ ନାଇଁ ଉଠାନ୍। ଇନୁ ନିଦ୍ରା ଯାଏସୁଁ, ସେନୁ ମହାନିଦ୍ରା ଯାଏସୁଁ। ଇନୁ ଜାଗା ନାଇଁ ହୁଏ, ସେନୁ ସମକୁ ଜାଗା ହେସି। ଇଟା ନକଲ ଘର, ମଶାନ ପଦାଟା ଅସଲ ଘର। ଅସଲ ଘରଟା ଆମର ମଶାନ ପଦା, ଗୁଟେ ମାତ୍ର ଅଛେ ଠାନ୍। ଅସଲ ଘରଟା ଆମର ମଶାନ ପଦା, ଗୁଟେ ମାତ୍ର ଅଛେ ଠାନ୍। ମେସି ଗୁଲି କରି ରହେବାକେ ହେସି, ଦିହେଁ ନାଇଁ ଥିଲେ ଜାନ୍। ଯଦି ଜୀବନ ଥିବା, ହିଂସା ଅହଙ୍କାର କୋର କପଟ ଥି ଦିନ ଯିବା। ମରିଗଲେ ସମକୁ ଜାଗା ହେସି, ଗୁଟେ ଜାଗାନୁ ରୁଡ଼ପୁଣାନୁ ଥେସୁଁ। ଅସଲ ଘରଟା ଆମର ମଶାନ ପଦା, ଗୁଟେ ମାତ୍ର ଅଛେ ଠାନ୍, ମେସି ଗୁଲି କରି ରହେବାକେ ହେସି, ଦିହେଁ ନାଇଁ ଥିଲେ ଜାନ୍। ଜିଇଁଥିଲା ବେଲକେ ଚିନ୍ତା ଖାଏସି, ମରିଗଲେ ଖାଏସି ଚିତା। ଜିଇଁଥିଲା ବେଲକେ ଚିନ୍ତା ଖାଏସି, ମରିଗଲେ ଖାଏସି ଚିତା। ଜିଇଁଥିଲା ବେଲକେ ଚିନ୍ତା ଖାଏସି, ମରିଗଲା ଉତାରୁ ଚିତା। ଶରୀର ପୁଡ଼ିଲେ ବି ଆତ୍ମା ଅବିନାଶୀ, ଶରୀର ପୁଡ଼ିଲେ ବି ଆତ୍ମା ଅବିନାଶୀ, କହିଛେ ଭାଗବତ ଗୀତା, କହିଛେ ଭାଗବତ ଗୀତା, କହିଛେ ଭାଗବତ ଗୀତା। ମନୁଷ୍ୟ ଜୀବନଟା ଅତି ଦୁର୍ଲଭ, ମନୁଷ୍ୟ ଜୀବନଟା ଅତି ଦୁର୍ଲଭ, ପାରବୁ ଯଦି ହେବୁ ଖାସ୍। ମନୁଷ୍ୟ ଜୀବନଟା ଅତି ଦୁର୍ଲଭ, ପାରବୁ ଯଦି ହେବୁ ଖାସ୍। ତୋର ମଲା ଉତାରୁ ଅତି କମରେ, ତୋର ମଲା ଉତାରୁ ଅତି କମରେ ଚାରି ଜନ ବହୁଥାଉନ୍ ଲାଶ, ଚାରି ଜନ ବହୁଥାଉନ୍ ଲାଶ, ଚାରି ଜନ ବହୁଥାଉନ୍ ଲାଶ। ଅଜଣା ଲାଶ ବୋଲି କରି ଦଫନାବାରଟା ନିଜର ଦୁର୍ଭାଗ୍ୟ ଏ। ମଲା କାଲକେ ଲୋକ୍ କେତେ କମି ଯାଇ ତାର ପ୍ରମାଣ ଅଛେ। ରାଜଦ୍ୱାରେ ଶ୍ମଶାନେ ଚ ଯଃ ତିଷ୍ଠତି ସ ବାନ୍ଧବଃ। ଯଦି ପୁଡ଼େଇ ଗଲ, ହଜାରେ ଲୋକ୍ ଯଦି ପୁଡ଼େଇ ଯାଉଛନ୍, ଏତ୍କି ଲୋକ୍ ତୁମେ କମେଇଛ। ତୁମର ଧନର ପଛାଡ଼େ ଲୋକ୍ ନାଇଁ ଯାଇ, ତୁମର ବ୍ୟକ୍ତିତ୍ୱ କାଣା, ସେଥିର ପଛାଡ଼େ ଲୋକ୍ ଯାଇଛନ୍। ଧ୍ୟାନ ଦେବେ, ମନୁଷ୍ୟ ଜୀବନଟା ଅତି ଦୁର୍ଲଭ, ପାରବୁ ଯଦି ହେବୁ ଖାସ୍, ତୋର ମଲା ଉତାରୁ କମ ସେ କମ, ତୋର ମଲା ଉତାରୁ କମ ସେ କମ ଚାରି ଜନ ବହୁଥାଉନ୍ ଲାଶ। ଜଲବାକେ ହେବା ଧୂପକାଠି ବାଗିର, ଜଲବାକେ ହେବା ଧୂପକାଠି ବାଗିର, କହରି ସାରଲେ ଖାର। ଜଲବାକେ ହେବା ଧୂପକାଠି ବାଗିର, କହରି ସାରଲେ ଖାର। ଜୀବନ ନାଟକରେ ପଡ଼େ ପୂର୍ଣ୍ଣଛେଦ, ଜୀବନ ନାଟକରେ ପଡ଼େ ପୂର୍ଣ୍ଣଛେଦ, ଯମ ଘିଚି ନେଲେ ଗାର, ଯମ ଘିଚି ନେଲେ ଗାର, ଯମ ଘିଚି ନେଲେ ଗାର। ଶେଷ ପଦ। ରାମ ନାମ ରସେ ଯେତ୍କି ପାରବୁ, ଆପଣମାନଙ୍କର ତାଲି ଆର୍ ହୁଲୁଥି ଛାଡ଼ମା। ମଲା ବେଲକେ ରାମ ରାମ ବୋଲ, ରାମ ରାମ ବୋଲ, ରାମ ରାମ ବୋଲ। ସେତ୍କି ବୋଲିକରି ଜୀବନ ଯାଉଛେ, ତୁଳସୀ ପେନ୍ତେ ହୃଦୟ ଯାଉଛେ। ଯେତେବେଲେ ବି ବୁହି କରି ନେଉଛୁଁ, ରାମ ନାମ ସତ୍ୟ ହେ, ରାମ ନାମ ସତ୍ୟ ହେ ବୋଲୁଛୁଁ। ମୋର୍ କହେବାର୍ ମାନେ ହେଲା, ଶେଷ ପଦ୍ ତାଲି ଆର୍ ହୁଲୁହୁଲି ପଡ଼ବା। ଜୀବନ ଦର୍ଶନର କବିତା କାର୍ତ୍ତିକ ମାସେ ପଢ଼ା ହଉଛି। ମୁଇଁ ଜୀବନ ଦର୍ଶନ କବିତା କେଭେ ନାଇଁ ପଢ଼ିଥାଇ, ଇଟା ପହେଲା ପଢ଼ୁଛେଁ ଇ ଜାଗାନୁ। କାଏଁଥିର୍ ଲାଗି? ମୋରଟା ବିପ୍ଳବୀ ଏ। କିନ୍ତୁ ବୟସ ଗଲା ବେଲକେ, ଯେତେବେଲେ ବୟସ ଢଲତେ ଯାଉଛେ, ଜୀବନ ଦର୍ଶନଟା କାଣା, ନିଜର ପ୍ରତ୍ୟକ୍ଷ ଅନୁଭୂତି ରହୁଛେ, ସେଥିର୍ ଲାଗି କବିତା ମୁଇଁ ଲେଖିଛେଁ। ରାମ ନାମ ରସେ ଯେତ୍କି ପାରବୁ, ନିଜେ ବନେ କରି ଭିଜ୍। ରାମ ନାମ ରସେ ଯେତ୍କି ପାରବୁ, ନିଜେ ବନେ କରି ଭିଜ୍। ରାମ ନାମ ରସେ ଯେତ୍କି ପାରବୁ, ନିଜେ ବନେ କରି ଭିଜ୍। ରାମ ନାମ ଗୁଟକ ସତ୍ ଏ ସଂସାରେ, ରାମ ନାମ ଗୁଟକ ସତ୍ ଏ ସଂସାରେ, ବାକି ସବୁ ଇନୁ ମିଛ୍, ବାକି ସବୁ ଇନୁ ମିଛ୍, ବାକି ସବୁ ଇନୁ ମିଛ୍, ବାକି ସବୁ ଇନୁ ମିଛ୍। ଧନ୍ୟବାଦ। ଜୟ କଲା।